ହ୍ୟାଲୋ, ହାଏ, ନମସ୍କାର। ମୁଇଁ ଆଇଥିଲି ଇଟା ଗୁଟେ ପାର୍ଟି ଫଙ୍କସନ୍‌କେ। ଦେଖୁଥିବେ ଏକା, ବ୍ୟାକଗ୍ରାଉଣ୍ଡରୁ ସବୁ ଜାନିପାରୁଥିବେ। ଛୁଆମାନେ କେତେ ସୁନ୍ଦର ସୁନ୍ଦର ନାଚୁଥିଲେ, ପୁରା ଦେଖୁଥିଲେ ଦେଖୁଥାବାର୍ ଲାଗ୍ସି, ମାସୁମ୍ ତାଙ୍କର୍ ମାନେ ହରକତ୍ ମାନେ। ତାପରେ ଏଇଟା ବ୍ରାଇଡ୍ ଆଉ ଗ୍ରୁମ୍ ଷ୍ଟେଜ୍‌ରେ ଅଛନ୍, ଦେଖିନିଅନ୍ ଟିକେ। ଆଉ ଆମେ ଏଇଟା ଖାଇ ଆସ୍ଲୁ, ଖାଇ ପଲେଇ ଆଇଲୁ। ଟେଷ୍ଟି ଟେଷ୍ଟି ଷ୍ଟାର୍ଟର୍ ମାନେ ବେଷ୍ଟ ବନିଥିଲା। ଦେଖ, ଇତାରେ ଗୋଟେ ମୋମୋ ଗୋଟେ ବନିଥିଲା, ମସ୍ତ ଲାଗୁଥିଲା। ଆଉ ଯେନ୍ ପନିର୍‌ର ଅଛି କଟଲେଟ୍ ଗୋଟେ ବି ବଢ଼ିଆ ଲାଗୁଥିଲା। ତାପରେ ଦେଖ, ଦର୍ଶନ କରିଦିଅ ବ୍ରାଇଡ୍ ଆଉ ଗ୍ରୁମ୍‌ର। ଆଉ ଏଇଟା ତାଙ୍କର ସେ ପିନ୍ଧାନି ଟାଇମ୍‌ରେ ଥିଲା, ତାଙ୍କର ଗୋଟେ ସ୍କ୍ରିନ୍‌ରେ ଚାଲୁଥିଲା, ବଡ଼ଟେ ସ୍କ୍ରିନ୍‌ରେ। ଆଉ ଇଟା ହେଲା ଗୋଆର ମଜା। ଏଇଟା ବି ପୁରୁଣା ଭିଡ଼ିଓ ଏ, ମୁଇଁ ଆଡ଼୍ କରିଦେଇଛେ କିଛି କିଛିଟା ସବୁ। ଗୋଟେ ମିକ୍ସ ବ୍ଲଗ୍ ଭଳିଆ ବନେଇ ଦେଇଛେ। ଆଉ ଗୋଆ ମାନେ ମସ୍ତ ପୁରା, ନାଇଟ୍‌ରେ ଯିବ ପୁରା ବିଚ୍‌ରେ ବେଲେ ପୁରା ଫୁଲ୍ ଟୁ ଏନ୍ଜୟ। ଆପଣମାନେ ବି ଯଉନ୍, ଏନ୍ଜୟ କରୁନ୍। ଦେଖୁଛନ୍ କେନ୍ତା ବ୍ୟାକଗ୍ରାଉଣ୍ଡଟା, ଭିତରେ ଡିଜେ ଫିଜେ ମାନେ ବି ଅଛେ, ମାନେ ଯେନ୍ ପାର୍ଟି ଡାନ୍ସ ମାନେ ଅଛେ, କକଟେଲ୍ ମକଟେଲ୍ ସବୁ ଅଛେ ଇନେ। ଇନେ ତ ଆମକୁ ଖାନା ଏକା ନି ଦେଲା, ବିୟର୍ ପିଇବ ବେଲେ ଯାଇକରି ଦେମୁ ବେଲା ବେଲେ ଆମେ ପଲେଇ ଆଇନୁ। କିଏ ପିଇବା ରେ ବୁଆ ବୋଇଲୁ ଆରୁ ଆମେ ମାନେ ପିଲା ଛୁଆକେ କିଏ ସମ୍ଭଲାବା? ତାପରେ ଏଇଟା ଦେଖ ବିଚ୍‌ରେ, ବିଚ୍ ମାନେ ଗୋଆ ଯିବ ଆର୍ ବିଚ୍‌ରେ ନାଇଁ ଏଇଟା ମସ୍ତି କରବ, ଏଇଟା ତ ହେଇ ନି ପାରେ। ଆଉ ଏଇଟା ଦେଖ, ଶାଢ଼ୀ ପିନ୍ଧ ମଗେଇଥିଲି, ବଢ଼ିଆ ଲାଗୁଛେ। ୱେଷ୍ଟର୍ଣ୍ଣ ପ୍ଲସ୍ ଟ୍ରାଡିସନାଲ୍ ଦୁଇଟାର ଲୁକ୍ ବଢ଼ିଆ ହେବା। ତାପରେ ଏଇଟା ଆମର୍ ଘରକେ ଆସିଥିଲେ ଜଣେ ମାତା, ଗୁଟେ ଶାଗ୍ ବିକି ଆନିଥିଲେ, ଯେନ୍ଟା କି କୁଲେର୍ ଶାଗ୍ ମୋର୍ ବେଷ୍ଟ ଅପସନ୍ ଏ। ମାନେ ଶାଗ୍ ଭିତରୁ ମତେ କୁଲେର୍ ଶାଗ୍‌ଟା ସବକରୁ ବେଷ୍ଟ ଲାଗ୍ସି। ଫୁଲ୍ ବି ବିକି ଆନିଥିଲେ, ମାଖନ୍ ବି ବିକିଥିଲେ, କାଣା କାଣା ମାନେ ସବୁ ବିକିଥିଲେ, ବହୁତ୍ ଜିନିଷ୍ ଆଣିଥିଲେ। ପାଲକ୍ ବି ଦେଖ ଏଇଟା, ଏବେ ତ ୱିଣ୍ଟର୍ ହେଲା ନା, ପାଲକ୍ ମିଲବାନ ଟିକେ ଟିକେ, ମାନେ ମିଲି ବସବାନ ଧୀରେ ଧୀରେ କରି, ଆଉ ମାସେ ଗଲେ। ଲେମ୍ବୁ ବି ଆନଲି, କାଣା କାଣା ସବୁ ଘିନି ଆନଲି। ଏଇଟା ଗଛର ତୁତ୍ ଥିଲା, ଆଉ କାଣା କାଣା ସବୁ ଘିନି ଆନଲି। ତାପରେ ଏଇଟା ପଲେଇ ଆସିଛେଁ ଫିସ୍ ମାର୍କେଟ। ଆଉ ଫିସ୍ ମାର୍କେଟ ବି ଗୁଟେ ମୋର୍ ଫେଭରେଟ୍ ମାର୍କେଟ ଏ। ଇନୁ ମୁଇଁ ପ୍ରାୟ ସପିଂ କରୁଥିସିନ, ଚିଙ୍ଗୁଡ଼ି ଫିଙ୍ଗୁଡ଼ି, ଛୋଟ୍ ମାଛ୍ ମୁଚି ସବୁ, ବଡ଼୍ ମାଛ୍ ବି ଆନସୁଁ, ପ୍ରନ୍ ବି ଆନସୁଁ ଇନୁ, ବଢ଼ିଆ ଲାଗ୍ସି। ତାପରେ ଏଇଟା ଘରେ ବନେଇଥିଲା ବୋବରା ପିଠା, ଯେନ୍ଟା କି ମୋର୍ ପିଠା ମାନଙ୍କର୍ ଭିତରୁ ବେଲେ ସବକର୍ନୁ ବେଷ୍ଟ ଅପସନ୍‌ଟେ ଏ ମୋର୍ ଲାଗି। ଆଉ ଏଇଟା ଦେଖ, ମଲାଇ ବାହାର କରିଥିଲୁ ଗୁରସ୍‌ରୁ, କେତେଟେ ମଲାଇ ବାହାରିଛେ ନା ଘି। ଆଉ ଏଇଟା ଦେଖ, ସେ ଯେନ୍ ଭୁଆସ ନାଲା ଭୁଗା ଟୁପା ମାନେ ସବୁ ଜିନିଷ୍ ଅଛେ ଏଥିନେ, ନେଲପଲିସ୍, ଟିକଲି, ବିନ୍ଦି, ସେନୋ ପାଉଡର, ଭୁଜା ମୁଢ଼ି ଦେଖ, ଓ ଫେୟାର ଲଭଲି, ଲିପଷ୍ଟିକ୍ ସବୁ ମାଖି ଦେଇକ ଚକାଞ୍ଚକ୍। ଆଉ ଭୁଆସନ ଆମର୍ ଆଡ଼େ ଆନସନ୍ ଏନ୍ତା, ଆପଣଙ୍କର ଆଡ଼େ ଆନସନ୍ କେଁ? ଏଇଟା ମିଠେଇ ଖୋଜା ଖୁଜି, ଲଡୁ ମାନେ। ଏତେ ନା ଆଜିର୍ ଲାଗି। ଭିଡ଼ିଓ ଭଲ୍ ଲାଗଲେ ଫଲୋ କରିଦେବ।